ଆଜି ଏନ୍ତା କାଣା ହେଇଗଲା ଯେ ଇ ଜାଗାନେ ଛୁଆ ପିଲାମାନକର ସାଙ୍ଗେ ତାକର ମା ବାପା ବି NH ରୋଡ କେ କଭରିଂ କରି କରି ଅଛନ୍? ହେଲୋ ଗାଇସ୍, ସମସ୍ତଙ୍କୁ ନମସ୍କାର, ଜୁହାର। ମୁଇଁ ଅନଙ୍ଗ, ଆପଣମାନକେ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ମିନି ବ୍ଲଗ ରେ। ପହଲା କରି ତ ତମକେ ମନକେ ମୁଇଁ କହିଦେବାର ଲାଗି ଚାହେମି, କରୋନା ଦୋଷ ମୁଇଁ ମୁରିବାହାଲକେ ଆସିଥିସୁଁ। ଆମର ଛୁଆମାନେ ଓଡ଼ିଶା ଆଦର୍ଶ ବିଦ୍ୟାଲୟ ଏକ୍ଜାମ ଦଉଛନ୍, ସେମାନକେ ଆନିକରି। ତମେମାନେ ଦେଖିପାରୁଥିବ, ଇଟା ହଉଛେ ଆଦର୍ଶ ବିଦ୍ୟାଲୟର ଗେଟ୍, ତାର ସାମନାରେ NH road ଅଛେ। ଯେହେତୁ କି NH road ଅଛେ, ଗାଡ଼ିମାନେ ଆନା ଜାନା କରବା ଲାଗି ଟିକେ ରାସ୍ତା ମେଲା ନାଇଁ ଥାଇ, ତ ବହୁତଟେ ଭିଡ଼ ଥିଲା। ତ ପୋଲିସ ଗାଡ଼ି ତାପରେ ଭାଗି ଆସି, ପୋଲିସ ଗାଡ଼ି ଯେତେବେଲେ ଭାଗି ଆସି, ରାସ୍ତା ଟିକେ ଖାଲି ଯାସି, ଗାଡ଼ିମାନେ ଆନା ଜାନା ଆରାମସେ କରସି। ତ ଆଜି ଯେତ୍କି ବି ଓଡ଼ିଶା ଆଦର୍ଶ ବିଦ୍ୟାଲୟରେ ପିଲାମାନେ ଏକ୍ଜାମ ଦଉଛନ୍, ସମସ୍ତଙ୍କର ଲାଗି ମୋର୍ ତରଫରୁ ହାର୍ଦ୍ଦିକ ଅଭିନନ୍ଦନ ଆଉ ସ୍ୱାଗତ, ଆଉ ସେମାନଙ୍କର ଲାଗି ଗୁଡ୍ ୱିଶେସ୍ ସାଙ୍ଗେ ବେଷ୍ଟ ଅଫ୍ ଲକ୍। ତ ଯେତେ ବି ଛୁଆମାନେ ବହୁତ ମେହନତ କରିଛ, ନିହାତି ଭାବରେ 2026 ଆଦର୍ଶ ବିଦ୍ୟାଲୟ ଲାଗି ସେମାନେ ନିହାତି ଭାବରେ ତାଙ୍କର ଏକ୍ଜାମ ରିଜଲ୍ଟଟା ବହୁତ ବଢ଼ିଆ ହେବା ଆଉ ନିହାତି ଭାବରେ ଭଲ୍ ହେବା। ତାପରେ ଇ ଛୁଆମାନେ ତମେମାନେ ଦେଖିପାରୁଥିବ, 10 ବାଜବା ଲାଗି 5 ମିନିଟ୍ ଅଛେ, କିନ୍ତୁ ଏମାନେ ଲେଟ୍ କେ ଆସୁଛନ୍। ତ ଇ ଭଲିଆ ଜିନିଷ୍ ସବୁ ମା ବାପାମାନେ ଟିକେ ଇ ଜିନିଷ୍ ପ୍ରତି ସଚେତନ ହେବାର ଜରୁରୀ ହେ। ଏକ୍ଜାମ ଆରମ୍ଭ ହେବାର ଆଗରୁ, ମାନେ ଅଧା ଘଣ୍ଟା ଆଗରୁ ଆସବାର କଥା, ତାପରେ ଇଟା ଏକ୍ଜାମ ଖତମ ହେଇଯାଉଛେ। ତମେମାନେ ଦେଖିପାରୁଥିବ, ଇନେ ଛୁଆମାନେ ପୁରା ହସ ହସ ଚେହେରାରେ ଆସୁଛନ୍। ନିହାତି ଭାବରେ ଇ ଛୁଆମାନଙ୍କର ଏକ୍ଜାମ ବଢ଼ିଆ ଯାଇଥିବା। ତ ଯେନ୍ମାନଙ୍କର ବଢ଼ିଆ ଯାଇଛେ, ସେମାନଙ୍କର ଲାଗି ବି ଅଭିନନ୍ଦନ, ଆର୍ ଯେନ୍ମାନଙ୍କର ବଢ଼ିଆ ନାଇଁ ଯିବାର, ନେକ୍ସଟ କେନ୍ତା କରି ଭଲ୍ ହେବା, ସେ ଚିନ୍ତା କରିପାରବେ। ଯେ ଆଦର୍ଶ ପରୀକ୍ଷା ଖାଲି 5 କ୍ଲାସ୍ ଲାଗି ନାଇଁ ସେ, 7 କ୍ଲାସ୍ ଲାଗି ବି ହେସି। ତ ତମେମାନେ ପ୍ରିପାରେସନ୍ କର।